Merry Christmas. ଆମର୍ ଘରେ ଆଜି ବନୁଛେ ଦେଖ ରସ୍ କେକ୍। ମୋର୍ ଲାଇଫ୍ରେ ମୁଇଁ କେବେ ନାଇଁ ବନେଇ, ଫର୍ଷ୍ଟ ଟାଇମ୍ ବନଉଛେ। ଟିକେ ଗଲତି ବି ହେଇଗଲା ଦେଖୁନ୍, ଫର୍ଷ୍ଟଟା ଟିକେ ଗଡ଼ବଡ଼ ହେଇଗଲା ଯେ ଦୁନିଆର ହୁରା ଶୁନବାକେ ପଡୁଛେ। ହଜବେଣ୍ଡ କରୁଛନ୍। कारीगर लगे हैं, हाय तो बोल दो। ମୋଟା ହେଲେ ଚିନି। ମୁଇଁ ନାଇଁ କରିଥେ, ମତେ ଜଣା ନାଇଁ ବୋଲ। ଆଉ ଟିକେ ପାଣି ମିଶା। ବେଶୀ ପାଣି ହବନି? ଭୁସ୍ କିନା ଛାଡ଼ିବାର ଅଛି। समझ रहे हो? ଭୁସ୍ କିନା ଛାଡ଼ିବାର ଅଛି। तू कौन सी होटल में काम करता था? ଘାଣ୍ଟ, ଘାଣ୍ଟ, ଏଟା ଘାଣ୍ଟ। पहले? ତ ସନ୍ଧ୍ୟାରେ ସବୁ ନେଇକେ କାମ୍ କୁମା ସାରି ଦେଇକରି ଖାଇ ପିଇ କରି ଚର୍ଚ୍ଚକେ ଯିବାର୍ ଲାଗି ବାହାରି ପଡ଼ସୁଁ ଇଟା। କାଏଁ ଯେ ବୋଇଲେ ଆମର୍ ଗାଁନେ 24 ତାରିଖ ଦିନ ପୁରା ହୋଲ୍ ନାଇଟ୍ ପ୍ରେୟାର ରହିସି, ହେଥିର୍ ଲାଗି। ତ ଇଟା ମୁଇଁ ଗେଟ୍ରୁ ଆପଣମାନକେ ପାଖରୁ ଦେଖଉଛେ, ଏତେ ସୁନ୍ଦର ଡେକୋରେସନ୍ କରିଥିଲେ, ଯେନ୍ ମାଇ ଭାଇମାନେ ବି କରିଥିଲେ, ମୁଇଁ ସେମାନକେ ବହୁତଟେ ଧନ୍ୟବାଦ ଦଉଛେଁ। ମୋର୍ ହଜବେଣ୍ଡକେ କହିଲି, ଚାଲ ସିଆଡ଼ୁ ଟିକେ ଆସ୍ମା। ଲିଚୁ ଲାଇଟ୍ ମାନେ ଯେନ୍ତା ଜଳିଛେ ନା, ମତେ ବହୁତଟେ ଭଲ୍ ଲାଗୁଥିଲା ବୋଲେ ମୁଇଁ ମୋର୍ ହଜବେଣ୍ଡଙ୍କର ସାଙ୍ଗେ ଟିକେ ସିଆଡ଼ୁ ରାସ୍ତା ଆଡ଼ୁ ବା ଛକ୍ ଆଡ଼ୁ ବୁଲିକରି ଆଏସି। ତାପରେ ଚର୍ଚ୍ଚରେ ଷ୍ଟାର୍ଟ ହେଇଛି ସବୁ ପ୍ରୋଗ୍ରାମ। ମୋର୍ ଭାଇ ହେଟା ଟେଣ ପଦଟେ କହେସି, ଫେର୍ ତାକର୍ ସଣ୍ଡେ ସ୍କୁଲ ଛୁଆମାନେ ଖାଲି ସବୁ ପଦ ଗୀତ ମାନେ କହେସନ୍। ତାପରେ ମା ମାନେ ବି ଗୀତ୍ ଇନା ଗାଏସନ୍। ମୁଇଁ ତ ନେଇ ମିଶି, ଆପଣମାନେ ଜାନିଛନ୍ କି ମୁଇଁ ଦୁରୁଗରେ ଥିଲି ବୋଲିକରି, କିନ୍ତୁ ମା ମାନେ ବି ବହୁତେ ବଢ଼ିଆ ଗୀତ୍ ଗାଏସନ୍। ତାକର୍ ପରେ ପରେ ଆମେ ଦୁଇ ଜଣ ପଲେଇ ଯାଏସୁଁ, ମୋର୍ ବହେନ୍, ମୁଇଁ ଆଉ ଆରାଧ୍ୟା କରି କରି ଗୀତ୍ ଗୁଟେ ଶିଖିଥିସୁଁ ବୋଲେ ସେ ଗୀତ୍ ବି ଗାଇସୁଁ, ଯେନ୍ଟା କି ठंडी हवा चली है, क्रिसमस का खुशबू लाया है ବୋଲିକରି ଆମେ ବି ଗୀତ୍ଟେ ଗାଇଦେସୁଁ। ତାପରେ ଫାଇନାଲି 12 ବାଜସି, ଆଉ 12 ବାଜିଲା ପରେ ଆମର୍ କେକ୍ କଟିଂଟା ହେଇଯାଏସି। ଦୁଇଟା କେକ୍ ଇଥର ଅଛେ। ଆଉ ତାଙ୍କର୍ କେକ୍ କାଟି ସାରିଲା ପରେ ସମସ୍ତେ ନେଇକେ କ୍ରିସମସ୍ ସେଲିବ୍ରେସନ୍ କରସୁନ୍, ଯେନ୍ଟା କି 12 ବଜେ। ଆଉ ସମସ୍ତେ ଗୀତ୍ ଗାଇ ଗାଇକିନା ସମସ୍ତେ ଦେଖୁଛନ୍, ନାଚୁଛନ୍, ଖୁସିଟା ଲାଗ୍ସି, ଯେନ୍ଟା କି ଜିଜସ୍‌ଙ୍କର ଜନ୍ମଦିନ ବୋଲିକରି। ତାପରେ ସମସ୍ତେ ଟିକେ ନାଚୁଥିସନ୍ ଗାଇ ଗାଇ କରି, ବୋଲେ ମୁଇଁ ହେଲେ ଛାଡ଼ି ଦେତିକେ। ମୁଇଁ ବି ଇନ ନାଇକେ ସମସ୍ତଙ୍କର ସାଙ୍ଗେ ମିଳିମିଶି କରି ଇଟା ଟିକେ ନାଚି ଦଉଛୁ। ଯେନ୍ ଗୀତ୍ ଏଇଟା ନାଇକେ ମନ ନାଚେରେ, ମନ ନାଚେରେ, ଆପଣମାନେ ଶୁନିଥିବେ, ଯିଶୁ ନାମେ ମନ ନାଚେରେ ବୋଲିକରି ଗୀତ୍ଟେ ଏଇଟା ଜଣେ ଭାଇଟେ ଗାଏସନ୍ ଟ୍ରାକ୍‌ରେ ବୋଲେ ସମସ୍ତେ ଏଇଟା ନାଚସନ୍। ତାପରେ ନେଇକେ ଆମକୁ ମାନଙ୍କୁ କେକ୍ ଦେସନ୍ ଖାଏବାର୍ ଲାଗି ଚର୍ଚ୍ଚ ଭିତରେ ହିଁ ଦେଖୁନ୍। ଆଉ ମତେ ଦେଇ ଦେସନ୍ ବୋଲେ ମୁଇଁ ଇନ ଖାଇସି, ବାବୁ ତ ଶୁଇ ପଡ଼ିଥିସି। ପଛଆଡ଼େ ମୋର୍ ବୁହେନ୍, ମୋର୍ କାକି, ଆଉ ମୋର୍ ଦିଦି ମାନେ ସବୁ ବସିଛନ୍। ଆରାଧ୍ୟା ବି ଇନ କେକ୍ ଖାଉଛେ। ବାବୁକୁ ମୁଇଁ ଦେଖେଇ ଦଉଛେଁ, ଦେଖୁନ୍ ଶୁଇକିରା ସେ ଆଖି ଦେଖୁଛେ ମାନେ କାଣା ଖାଉଛନ୍ ବୋଲିକରି। ଖୁଆଇଦେଲେ ବଲସି ମୁଇଁ ନି ଖାଏ ବୋଲିକରି, କିନ୍ତୁ ମୁଇଁ ତାର୍ଟାକେ ବି ଖାଇଦେସି। କାହିଁକିନା କେକ୍‌ର ଟେଷ୍ଟ ହେନ୍ତା ଥିସି। ଆର୍ ଗୁଟେ କେକ୍ ନା ଦୁକାନରୁ ଆଣିଥିସନ୍ ଆର୍ ଗୁଟେ କେକ୍ ନେଇକେ ହାତରୁ ବନେଇଥିସନ୍, ତ ବହୁତେ ଟେଷ୍ଟ ଥିସି। ତାପରେ ଆମର୍ ସାଂସ୍କୃତିକ ପ୍ରୋଗ୍ରାମ ପଲେଇ ଆଏସି, ଇଟା ଯେନ୍ଟା କି 1:30-2 ବଜେ। ଝିଅମାନେ ଏନେ ବହୁତେ ସୁନ୍ଦର ସୁନ୍ଦର ଡାନ୍ସ ମାନେ କରସନ୍, ଶିଖିଥିସନ୍ ବଢ଼ିଆ। ତାପରେ ପିଲାମାନଙ୍କର ପାଲି ପଡ଼୍ସି, ପିଲାମାନେ ଘାଏ ନାଚସନ୍। ମାନେ କମ୍ପିଟିସନ୍ ଭଲିଆ ହେଇଯାଏସି। ଆଉ ଇଦିନ ଆଏଲେ ସମସ୍ତେ ଶିଖିଥିସନ୍ ନା ସଭେ ନାଚ ଗୀତ ପଦ ମାନେ। ତାପରେ ଝିଅମାନଙ୍କର ଟାଇମ୍ ଆସ୍ସି, ଯେନ୍ଟା ୟୁଥ୍ ଝିଅମାନଙ୍କର। ଆର୍ ୟୁଥ୍ ଝିଅମାନେ ତ ପୁରା ଜାନିଛନ୍, ବହୁତେ ସୁନ୍ଦର ନାଚସନ୍, ବଢ଼ିଆ, ସେମାନେ ବି ଇନ ନାଚି ଦେସନ୍। ଦେନ୍ ତାପରେ ନେଇକେ ଆମେ ସମସ୍ତେ ମିଶିକରି, ଏଟା କମ୍ ସେ କମ୍ 4 ବଜାର ରାତିର୍ ଭିଡ଼ିଓ ଏ, ସମସ୍ତେ ମିଶିକରି ନେଇକେ ଗୁଟେ ଗୀତେ ଏଟା ନାଚସୁଁ। ତ ମୁଇଁ ବି ଇନ ନାଚୁଛେଁ, ଆଉ ସମସ୍ତଙ୍କର ମିଶିକରି। ମୁଇଁ ଗୀତ୍ ସିନା ନାଇଁ ଗାଇପାରେ, କିନ୍ତୁ ମା ମାନଙ୍କର ସାଙ୍ଗେ ମିଶିକିନା ଏଟା ମୁଇଁ ନାଚୁଛେଁ। ତ ଆଜିର ଭିଡ଼ିଓ ଏତିକି। ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ ବତାବେ। ରହୁଛେଁ, ବାଏ ବାଏ। ସମସ୍ତଙ୍କୁ happy Christmas, Jesus bless you. ଆପଣମାନେ ଖୁସିରେ ରହୁନ୍। ଇ ଯେନ୍ ଭିଡ଼ିଓଟି ମୁଇଁ ଆପଣମାନଙ୍କୁ ଦେଖଉଛେଁ, ଏଟା ମୋର୍ ଆଇ ସାଙ୍ଗେ ମୁଇଁ ଏଟା ଡାନ୍ସ କରୁଛେଁ। ତ ରହୁଛେଁ, ବାଏ ବାଏ। ପୁଣି ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ।